ହ୍ୟାଲୋ ଏଭ୍ରିୱାନ୍, ଜୁହାର। ଆପଣ ସବକୁ ମୋର୍ ଚ୍ୟାନେଲ୍କେ ବହୁତ ବହୁତ ସ୍ୱାଗତ। ତ ଆଜି ପୁଆଲ୍ ଛତିର ତରକାରୀ ବନାମା। ଇ ତରକାରୀ ବନାବାର୍ ଲାଗି ବହୁତ ସହଜ୍ ଏ, ବାକି ଇଟା ଖାଏବାର୍ ଲାଗି ବହୁତ ଭଲ୍ ଲାଗ୍ବା। ଯେନ୍ଟା କି ଆମେ ଥରେ ଥରେ ଦେଖିବେ ତ ମସଲା ବାଲା ଖାନା ଖାଏବାର୍ ଲାଗି କି କେନ୍ ଦିନେ ଏନ୍ତେ ଗୁରୁବାର ପଡ଼ଲା ତ ନନଭେଜ୍ ଆଇଟମ୍ ଖାଏବାର୍ ଲାଗି ଭଲ୍ ଲାଗ୍ସି। ତ ଇ ରେସିପି ସେ ଗୁରୁବାର ଦିନ ମାନକର୍ ଲାଗି ହି ବଞ୍ଚେଇ କରି ରଖିଥିବେ। ଆଉ ଇଟା ବନାବାର୍ ଲାଗି ବି ବହୁତ ସହଜ୍ ଏ। ଆଉ ହେନ୍ତେ ବି ବର୍ଷାର ସିଜନ୍ ଚାଲାନ, ପୁଆଲ୍ ଛତି ମାନେ ମିଲଲାନ, ତ ଆନି ପାରବେ ଆଉ ଇ ରେସିପିକେ ବନେଇ ପାରବେ। ଦେଖିବେ, ଇଟା ଖାଏବାର୍ ଲାଗି ବହୁତ ହି ଭଲ୍ ଲାଗ୍ବା। ବେଶୀ କରି ଇଟା ଭାତ୍ ସାଙ୍ଗେ ବି ଭଲ୍ ଲାଗ୍ସି ଆଉ ରୁଟି ସାଙ୍ଗେ ବି ଖାଇବେ ବେଲେ ଖାଇ ପାରବେ। ତ ଇଟା ମୁଇଁ ପୁଆଲ୍ ଛତିଟା ନେଇଯାଇଥିନି, ଇଟା ଦେଖୁନ୍। ତ ଇଟା ମୁଇଁ ପାଏ ପୁଆଲ୍ ଛତି ନେଇଯାଇଛେଁ। ଇଟା ଛୋଟ୍ ଛୋଟ୍ ହେଇକରି ଫୁଟିଛେ। ଆଉ ବର୍ଷା ଲାଗି ହେନ୍ତେ ବି ଅଧା ଖରାପ୍ ବି ହେଇ ବସୁଛେ ନ, ତ ସେଥିର୍ ଲାଗି ଇଟା ଛୋଟ୍ ସାଇଜ୍ର ଛତି ଆଉ ପୁଆଲ୍ ଛତିଟା। ତ ପୁଆଲ୍ ଛତି କେନ୍ତା କରି ବାଛି ନେଇଯିମା, ଇଟା ଦେଖୁନ୍, ମୁଇଁ ଯେନ୍ ହିସାବରେ କରୁଛେଁ। ଆଉ ଯଦି ଆପଣଙ୍କୁ ମୋର୍ ଇ ରେସିପିଟା ଭଲ୍ ଲାଗ୍ବା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ ଆଉ ଫଲୋଟେ ଜରୁର ହି କରବେ। ତ ପୁଆଲ୍ ଛତିକେ ଭଲ୍ସେ ବାଛି ସାରଲା ସାଙ୍ଗେ ହି ପୁଆଲ୍ ଛତିକେ ତିନ୍ରୁ ଚାର୍ ଥର୍ ଭଲ୍ସେ ଧୁଇ ନେଇଯିବେ। ଆଉ ହଲ୍ଦି ଟିକେ ଦେଇକରି ପହେଲା ଟିକେ ବୁତରେଇ ନେଇଯାଇଥିବେ, ତ ଯେନ୍ଟା ଯଦି ବି କିଡ଼ା ମାନେ ଥିବେ ବେଲେ ସେଟା ଟିକେ ପଲେଇ ଯିବେ। ଆଉ ବୁତରେଇ ସାରଲା ପରେ ଦୁଇରୁ ତିନି ଥର ଏନ୍ତା କରି ଭଲ୍ସେ ଧୁଇ ନେଇଯିବେ। ଧୁଇ ସାରଲା ସାଙ୍ଗେ ହାତେ ଭଲ୍ସେ ଏଟାକେ ଚିପି କରି କରି ବାହାର କରି ନେଇଯିବେ। ତ ମୁଇଁ ଗୁଟେ ସାଇଡ଼୍ରେ ଏଇଟା କଡ଼େଇଟେ ବସେଇ ନେଲିନ, ସେଥିରେ ଏଇଟା ତେଲ୍ ଦେଇ ଦଉଛେଁ 1 ଚାମଚ ପାଖାପାଖି, ଆଉ ସେଥିରେ ମିର୍ଚା ଫୁଟେଇ ନେମା, କଞ୍ଚା ମିର୍ଚାଟା। ଆଉ ଏବେ ଛତିକେ ପହେଲା ସନ୍ତଲି କରି ବାହାର କରିନେମା। ଆଉ ତ ଦେଖୁନ୍, ଏଇଟା ମୁଇଁ ଏନ୍ତି କରି ସବୁ ଛତିକେ ଏନ୍ତି କରି ଚିପି କରି ଏଥିରେ ଦେଇ ଦଉଛେଁ କଡ଼େଇରେ। ଆଉ ଏଥିରେ ନୁନ୍ ବି ଦେଇଦେବେ, ଯେହେତୁ ଛତିଟା ସିଝବା ବୋଲିକରି। ଆଉ ଯଦି ନୁନ୍ଟା ନି ଦେଲେ ଏଇଟା ଟିକେ ଭଲ୍ ନି ଲାଗେ, ଏଇଟା କଞ୍ଚା କଞ୍ଚା ଟାଇପ୍ର ଲାଗ୍ବା ଆଉ ଭଲ୍ସେ ସିଝେ ବି ନାଇଁ। ତ ସେଥିର୍ଲାଗି ଏନ୍ତି ଛତି ଦେଇକରି ତାକେ ଭଲ୍ସେ ନୁନ୍ ଦେଇକରି ତାକେ ଭଲ୍ସେ ସନ୍ତଲି ନେଇଯିମା। ତ ଦେଖୁନ୍, ଇତାର୍ ପାନିଟା ଭଲ୍ସେ ଶୁଖି ସାରଲାନ, ଆଉ ଛତିଟା ଭଲ୍ସେ ସିଝି ବି ସାରଲାନ। ତ ଏବେ ଛତିକେ ବାହାର କରିନେମା। ଆଉ ଯେତେବେଲେ ଆମେ ଇଛେନ୍ ମସଲାର ପ୍ରିପେୟାର କର୍ମା, ସେ ମସଲା ମାନେ ଇଛେନ୍ ଦେଖିନେମା। ତ ଏଇଟା ଦେଖୁନ୍, ଛତିକେ ମୁଇଁ ଗୁଟେ ଟିଫିନ୍ରେ ବାହାର କରି ନେଇଯାଇଥିନି। ତ ତାର୍ ସାଙ୍ଗେ ଏଇଟା ମୁଇଁ ଛୋଟ୍ ଛୋଟ୍ ସାଇଜ୍ର ତିନିଟା ଉଇଲ୍ ନେଇଯାଇଛେଁ। ଉଇଲ୍ରେ ଏଇଟା ମୁଇଁ 1 ବଡ଼୍ ଚାମଚ ପାଖାପାଖି ଲେସୁନ୍ ନେଇଯାଇଛେଁ, ତାର୍ ସାଙ୍ଗେ ଅଦା ଟିକେ ନେଇଯାଇଛେଁ। ଆଉ ଏଇଟା ଗରମ ମସଲା ମାନେ ଦେଖୁନ୍ ଛତିରେ ଦେବାର୍ ଲାଗି, ତ ଏଇଟା ପୋସ୍ତକ ନେଇଯାଇଛେଁ, ଇଲାଇଚି ନେଇଯାଇଛେଁ, ଗୁଟମରିଚ୍ ଆଉ ଡାଲଚିନି ନେଇଯାଇଛେଁ, ଆଉ ତାର୍ ସାଙ୍ଗେ ଏଇଟା ସଇଲଚ୍ ନେଇଯାଇଛେଁ, ଯେନ୍ଟା ଆମର୍ ମିଲ୍ସି ସଇଲଚ୍ଟା। ତ ତାର୍ ସାଙ୍ଗେ ହି ଏଇଟା ମୁଁ ଜିରା ପାଉଡ଼ର 1 ଚାମଚ, ଛୋଟ୍ ଚାମଚ, ଆଉ ଧନିଆ ପାଉଡ଼ର 1 ଛୋଟ୍ ଚାମଚ, ତାର୍ ସାଙ୍ଗେ ଲେସୁନ୍ ବି, ତାର୍ ସାଙ୍ଗେ ସୁର୍ସୋ ବି 1 ଛୋଟ୍ ଚାମଚ ପାଖାପାଖି ଦେବେ, ଆଉ ଫାଲି ମିର୍ଚା ଦେଇକରି, ପାନି ଦେଇକରି ତାର୍ ଗ୍ରାଇଣ୍ଡ କରି ନେଇଯିମା। ପୁରା ସ୍ମୁଥ୍ ପେଷ୍ଟ କରି ନେଇଯିବେ। ସ୍ମୁଥ୍ ପେଷ୍ଟ ହେବାର୍ ଦ୍ୱାରା ଆମର୍ ତରକାରୀଟା ଭଲ୍ ଲାଗ୍ସି। ତ ଆମର୍ ଛତି ମସଲାଟା ଏକଦମ୍ ରେଡ଼ି ହେଇଗଲା। ତ ଏବେ ଗୁଟେ ଜାଗାଟେ କଡ଼େଇଟେ ବସେଇ ନେଇଯିମା, ସେଥିରେ ସୁର୍ସୋ ତେଲ୍ର ହିଁ ୟୁଜ୍ କରିବେ। ତରକାରୀରେ ସୁର୍ସୋ ତେଲ୍ ମାନେ ଦେଲେ ବହୁତ ଭଲ୍ ଲାଗ୍ସି। ତ ସୁର୍ସୋ ତେଲ୍ ଦେଇ ସାରଲା ସାଙ୍ଗେ ହିଁ ଏଥିରେ ଜିରା, ସୁର୍ସୋ ଆଉ ତେଜପତର ଗୁଟେ ଫୁଟେଇ ନେଇଯିମା। ଆଉ ଯେତେବେଲେ ଆପଣ ଛତିଟା ବନାବେ, ସୁର୍ସୋ ବଟା ଟିକେ ଦେବେ, ଏଇଟା ବହୁତ ଭଲ୍ ଲାଗ୍ସି। ତ ତାର୍ ସାଙ୍ଗେ ସବୁ ଫୁଟି ସାରଲା ସାଙ୍ଗେ ଗରମ ମସଲାଟା, ଏଥିରେ ମୁଇଁ ଉଇଲ୍ଟା କାଟି କରି ଦେଇ ଦେଇଛେଁ। ବଡ଼ ବଡ଼ ସାଇଜ୍ର ଦୁଇଟା ଉଇଲ୍କେ ଏନ୍ତା କରି କାଟି ନେଇଯିବେ ପତଲା କରି। ଆଉ ଜଷ୍ଟ ଟିକେ ହିଁ ଭାଜବେ, ଟିକେ କଞ୍ଚାପନ୍ ତାର୍ ଯିବା ବୋଲିକରି। ତ ଉଇଲ୍ ଟିକେ ଭଜା ହେଇ ସାରଲା ସାଙ୍ଗେ ଆମେ ଯେନ୍ଟା ବାଟିଥିନା ମସଲାଟା, ସେଟା ଦେଇଦେମା। ଆଉ ଏଟାକେ ଭଲସେ ଭାଜି ନେଇଯିମା, ବିଲକୁଲ ବ୍ରାଉନ୍ କରି କରି ହିଁ। ଯେନ୍ତା ଆମେ ନର୍ମାଲ୍ କି କେନ୍ ଚିକେନ୍ ହେଲା କି କାଣା ହେଲା, ତାର୍ ମସଲାଟା ଭାଜସୁଁ ଯେନ୍ ହିସାବରେ, ତ ଇ ମସଲାକେ ବି ସେନ୍ତା କରି ଭାଜି ନେଇଯିମା। ତ ଦେଖୁନ୍, ଇଟା ଆମର୍ ମସଲାଟା ଭଜା ହେଇ ସାରଲାନ। ତ ମସଲାଟା ଭଜା ହେଇ ସାରଲାନ ବେଲେ ଏବେ ଆମର୍ ଶୁଖା ମସଲା ମାନେ ସବୁ ଦେଇଦେମା। ତ ପହେଲା ଇଟା ମୁଇଁ ହଲ୍ଦି ନେଇଗଲିନ, ହଲ୍ଦି ପରେ ଇଟା ମିର୍ଚା ପାଉଡ଼ରଟା ନେଇଯାଉଛେଁ, ମିର୍ଚା ପାଉଡ଼ର ପରେ ଇଟା ଗରମ ମସଲାଟା ନେଇଯାଉଛେଁ। ଆପଣ ଚାହିଁବେ ତ ଏଥିରେ ମସରୁମ୍ ମସଲା ଦେଇପାରବେ କି ଆମର ଚିକେନ୍ ମସଲାଟାର ବି ୟୁଜ୍ କରିପାରବେ। ତ ସବୁ ଶୁଖା ମସଲା ଦେଇ ସାରଲା ପରେ ଭଲସେ ଟିକେ ମିକ୍ସ କରଲା ପରେ ହିଁ ମୁଇଁ ଛୋଟ୍ ଛୋଟ୍ ସାଇଜ୍ର ଦୁଇଟା ଟମାଟର ଦେଇ ଦେଇଛେଁ। ଆଉ ପାନି ଦେଇଦେମା ଟମାଟର ସିଝବା ବୋଲିକରି, ଆଉ ତାର୍ ସାଙ୍ଗେ ସ୍ୱାଦ୍ ହିସାବରେ ନୁନ୍ ଦେଇଦେମା, ଯେନ୍ଟାକି ଆମର୍ ଛତି ତରକାରୀରେ ବି ଲାଗ୍ବା। ତ ଏନ୍ତାକେ ଢାପି କରି 2ରୁ 3 ମିନିଟ୍ ତକ୍ ସିଝେଇ ନେଇଯିମା। ତ ଇଟା ଦେଖୁନ୍, ଇତାର୍ ତେଲ୍ଟା କେନ୍ତା ଉପରକେ ଆସି ସାରଲାନ ଆମର୍ ମସଲାର। ତ ଜାନବେ କି ମସଲା ବହୁତ ଭଲସେ ଭଜା ହେଇଛେ ବୋଲିକରି। ତ ଇଟା ଯେନ୍ଟା ଟମାଟରଟା ଅଛେ, ଟମାଟରକେ ଭଲସେ ବିଲେଇ ନେଇଯିମା। ଏନ୍ତା କରି ଦେଖିବେ, ଭଲସେ ବିଲେଇ ନେଇଯିବେ ସବୁ ଟମାଟରକେ। ତ ଟମାଟର ସବୁ ଭଲସେ ବିଲେଇ ସାରଲା ସାଙ୍ଗେ ହିଁ ଆମେ ଯେନ୍ଟା ଛତିଟା ରଖିଥିନା, ସେଟାକେ ଏବେ ଦେଇଦେମା। ଆଉ ମସଲା ସାଙ୍ଗେ ଭଲସେ ମିକ୍ସ କରିନେବେ। ଆଉ ଗ୍ୟାସ୍ର ଫ୍ଲେମ୍କେ ଏବେ ହାଇ କରି କରି ଏଥିରେ ପାନି ଦେଇକରି ତାକେ ଭଲସେ ଡବକେଇ ନେଇଯିବେ, ଭଲସେ ବଏଲ୍ କରିନେବେ ମତଲବ। ତ ଏଥିରେ 1 ଗ୍ଲାସ୍ ପାଖାପାଖି ପାନି ନେଇଯିବେ। ଟିକେ ଭଲସେ ଏଇଟା ମସଲାରେ ଭେଦବା, ସେଥିର୍ଲାଗି ତାକେ ଆମକୁ ବନେ 5 ମିନିଟ୍ ପାଖାପାଖି ତାକେ ଭଲସେ ଡବକାବାର ଅଛେ। ତ ଏଇଟା ଦେଖୁନ୍, ଇତାର ଭଲସେ ଡବକି ସାରଲାନ, ଭଲସେ ଉବାଲ ଆସି ସାରଲାନ। ତ ଆମର୍ ତ ଆମର୍ ଛତି ମସଲାଟା ଏକଦମ୍ ରେଡ଼ି ହେଇସାରଲା। ତ ଇ ରେସିପି ଆପଣଙ୍କୁ କେନ୍ତା ଲାଗଲା, କମେଣ୍ଟରେ ଜରୁର ବତାବେ। ଲାଷ୍ଟ ତକ୍ ଦେଖବାର୍ ଲାଗି thank you. Thanks for watching.